ଦେଖ ନି, ସକାଲୁ ସକାଲୁ 5 ବଜେନ ମୁଇଁ ଯେତେବେଲେ ଉଠଲି କିନି, ଇଟା ବର୍ଷା ହଉଛେ। ଆର୍ ଏତ୍କି ଜୋର୍ରେ ବର୍ଷା ହଉଥିଲା ଯେ କିନି ଭଟାକେ ପୁରା ଯାଇ ନା ହଉଥି, ପୁରା ରେସ୍ ବର୍ଷା ହଉଥିଲା। ଆର୍ ଆମର୍ ବାଟେ କିନି ପୁରା ନଦୀ ବୁହିଲା ବାଗିର୍ ପାଏନ୍ ବହୁଥିଲା। ଦେଖ, ପୁରା ନଦୀ ବୁହିଲା ବାଗିର୍ ପାଏନ୍ ଯାଉଛି। 2 ଦିନ୍ 3 ଦିନ୍ ହେଲାନ ପୁରା ରେସ୍ ବର୍ଷା ହଉଛେ। ଇଟା 8 ବାଜିଗଲାନ, ମୁଇଁ ଗାଧେଇ ପାଧେଇ କରି ରେଡ଼ି ହେଇଗଲିନ, ଆର୍ ଇହାଦେ ଫିର୍ ବର୍ଷା ହଉଛେ। ଆଉ ଆମର୍ ଚିହ୍ନା ଯେନ୍ ପଡ଼ିଛେ ଆଜି କିନି, ଇଟା ବାନ୍ଧ ଟିକେ ଘୁରାସି ବୋଲି ଭାବଲି। ରନ୍ଧାବଢ଼ା କରି କରି ସବୁ କାମ୍ କରୁଥିସି, ଏନ୍ତି ଜାନା ଆନା କରି କରି। ଆଉ ଇଟା କିନି ଚିହ୍ନା ନ ଯେନ୍ ପଡ଼୍ସି, ଇଟା ବାନ୍ଧ ଯେନ୍ ବଡ଼୍ ବାନ୍ଧଟା ପଡ଼୍ସି, ଇଟା ସେଟା ଘୁରଉଛେଁ ମୁଇଁ। ଇନ ନମ୍ବର୍ ମାନେ ସବୁ ଥିସି, 1, 2, 3, 4, ଏନ୍ତି ଚାର୍ଟା ନମ୍ବର୍ ଥିସି। ଆଉ ଇଟା ତ ଯେନ୍ତି ପାରି ହେନ୍ତି ଘୁରେଇ ଦବ, ସେ ଭୁଇରେ ଘୁରାଲା ବେଲେ କିନି ନମ୍ବର୍ ଦେଖି ଦେଖି ଘୁରାବାର୍କେ ପଡ଼୍ସି। ଆଉ ସେଟା ନମ୍ବର୍ ଦେଖିକରି ଯେନ୍ ଘୁରେଇ ଦବ କିନି, ସେ ଅନୁସାରେ ତାପରେ ଚିହ୍ନା ଯେନ୍ ପକାବେ, ହେନ୍ତି କରି ପଡ଼ବା। ସେ ଚିହ୍ନାରେ ନମ୍ବର୍ ଅନୁସାରେ ପଡ଼ବା। ପହେଲା 1, ତାପରେ 2, ତାପରେ 3, ତାପରେ 4, ତାପରେ ସେନ ଫେର୍ ଉଲ୍ଟିବା, 4 ନ ଫେର୍ 1 ତକ୍ ପଡ଼ବା। ତାପରେ ବଡ଼୍ କମ୍ଟା ପଡ଼ିକରି ରେଡ଼ି ହେଇଯିବା। ଆଉ ଇଟା ଯେନ୍ ଆମେ ମିକ୍ସ ପାଟ୍ ଶାଢ଼ୀ ବୁନୁଛୁଁ କିନି, ଇ ସୂତାଟା ଯେନ୍ ଅଛେ କିନି, ଇଟା ପାଟ୍ର ସୂତା ନୁହେଁସେ, ଇଟା କଟନ୍ର ସୂତା। କଟନ୍ ବାଲା ଯେନ୍ ସୂତା ଶାଢ଼ୀ ଅଛେ କିନି, ହେନ୍ତା ସୂତା ଶାଢ଼ୀର ଇଟା, ସୂତା ଶାଢ଼ୀ ନ ଯେନ୍ ବାନ୍ଧ ପଡ଼୍ସି, ହେନ୍ତା ସୂତାର ଇଟା ବାନ୍ଧ ଇଟା। ଦେଖ, ମୁଇଁ ପାଖ୍କେ ନେଇକରି ତମକୁ ଦେଖଉଛେଁ। ଇଟା ପାଟ୍ ସୂତା ନୁହେଁସେ, ଇଟା କଟନ୍ ସୂତା ଏ। ଆଉ ଇ ବାନ୍ଧଟା ଦେଖ ପଡ଼ିଛେ, ଯେନ୍ ବଡ଼୍ ବାନ୍ଧ ଯେନ୍ ବୋଲିଥିଲି, ଇଟା ବାନ୍ଧ ବଡ଼୍ଟା। ସବୁ ନମ୍ବର୍ ମାନେ ଥିସି, ସେ ଆର ପାଖେ ନମ୍ବର୍ ଅଛେ, ଇ ପାଖେ ନାଇନ। ଆର୍ ଇ ମୟୂରର ମୁଡ଼୍ଟା କିନି କେଭେ ସାଇଜ୍ ନାଇଁ ହୁଏ, ସବୁବେଲେ ମୟୂରର ମୁଡ଼୍ ଲାଗି ବୋଲିକରି କିନି ମୁଇଁ ସବୁବେଲେ ଗାଲି ଖାଏସି। ଆଉ ଇଥର ପୁରା ସାଇଜ୍ ହେଇଛେ, ମୟୂରର ମୁଡ଼୍ ମାନେ ପୁରା ଗୋଲ୍ ଗୋଲ୍ ହେଇଛେ। ଚିହ୍ନା ପକାଲା ବେଲେ ଯଦି ବାନ୍ଧ ମାନେ ସାଇଜ୍ ନାଇଁ ପଡ଼ବା କିନି, ମତେ ବହୁତ୍ ରାଗ୍ ହେସି। ଆଉ ଇଟା ଯେତେବେଲେ ମୁଇଁ ତଲ୍କେ ଗଲି କିନି, କେତେଟା ପେପର୍ ଇଟା ନୂଆ ଡିଜାଇନ୍ର କଟେଇ କରି ଆନିଥିଲି, ଇଟା ବାନ୍ଧବାର୍ ଲାଗି ଦେବାର୍ ଲାଗି। ବେଲେ ଇଟା ଗୁଟେ ତଲର୍ଟା କିନି ଚାର୍ ଛାନ୍ଦିଆଟା, ଆର୍ ଇ ଉପରଟା ଇଟା ତିନ୍ ଛାନ୍ଦିଆଟା, ଆଉ ଇଟା ଦୁଇ ଛାନ୍ଦିଆଟା, ଆର୍ ଇଟା ଛାନ୍ଦିଆଟା। ଛାନ୍ଦି ଲେଖା ଯେନ୍ ବାନ୍ଧବାର୍କେ ଦେସନ୍, ଇ ପେପର୍ ମାନେ ଦେଇକରି ବାନ୍ଧବାର୍କେ ପଡ଼୍ସି। ଆଉ ଇ ସବୁ ଡିଜାଇନ୍ କିନି ମୁଇଁ ବାନ୍ଧିଥିଲି। ଇଟା ତ ପ୍ଲେନ୍ ବାଗିର୍ ଦିଶୁଛେ, ହେଲେ 3000, 4000 ଲେଖା ଗଣ୍ଠି ପଡ଼୍ସି। ଆରୁ ପୁରା 5 ଦିନ୍, 6 ଦିନ୍ ଲାଗିଯାଏସି ଗୁଟେ ଗୁଟେ ଡିଜାଇନ୍ ବାନ୍ଧବାର୍ ଲାଗି। ଇ ଡିଜାଇନ୍ଟା ଫିର୍ ମୁଇଁ ବାନ୍ଧିଥିଲି। ଆଉ ଇଟା କିନି ଗୋଲପୁରେଇ ବଲସନ୍, ଇ ବାନ୍ଧର୍ ନାଁ ଗୋଲପୁରେଇ। ଇଟା ସବୁ ପୁରା ଗୁଟ୍ ଗୁଟ୍ କରି କରି ଦେସନ୍। ଆଉ ଇ ସୂତା ଯେନ୍ ଅଛେ କିନି, ହେଟା ଗୁଟେ ଲେଖା ସୂତାକେ କେରେ ଲେଖା ବାହାରବା, ତାପରେ ଏନ୍ତି କରି ଘୁରାବେ। ଇ ବାନ୍ଧ ଟିକେ ମୁଇଁ କେଭେ ନାଇଁ ଘୁରେଇ ବେଲେ ଏଥି ସୋର୍ ମାନେ ନାଇଁ ପାଏବାର୍, ଏନ୍ତି କରି ବାହାରସି ବୋଲିକରି ପଚରାଲି ଯେ କହେଲେ। ଆଉ ଇ ସୂତା ଦେଖ, ଇ ସୂତା ଗୁଟେ ଗୁଟେ ଯେନ୍ ଘିଚି କରି କିନା ଏଥି ଏଟା ମୂଲ୍ ମାନେ ବାହାର୍ କରାବେ ଗାଏଁସି। ଏଟା ତିନ୍ ଛାନ୍ଦିଆଟା ଗୁଟେ। ଆର୍ ଛାନ୍ଦ ବେଲେ କିନି ଏଟା ଯେନ୍ ଲାଗିଛେ କିନି, ଏଟା ଗୁଟେ ଯେନ୍ ଲାଗିଛେ, ଏଟା ଛାନ୍ଦିଆଟା। ଯୁଡ଼େ ଲାଗିଥିଲେ ଦୁଇ ଛାନ୍ଦିଆ, ତିନିଟା ଲାଗିଥିଲେ ତିନ୍ ଛାନ୍ଦିଆ, ଆଠ୍ ଛାନ୍ଦିଆ, 10 ଛାନ୍ଦିଆ, ହେନ୍ତା ବି ଅଛେ। ତ ଛାନ୍ଦ, ଏଟାକେ ଛାନ୍ଦ ବଲସନ୍, ଏଟା ଗୁଟେ ଗୁଟେକେ ଛାନ୍ଦ ବଲସନ୍। ଆର୍ ଇଥିରେ ଇନ ଯେନ୍ କିନି ସାନ୍ଦ ମାନେ ଅଛେ ଇନ, ସେ ଯେନ୍ କେରେ ଲେଖା ବାହାର୍ କରାସନ୍, ହେନ ହିଁ ବାହାର୍ କରାସନ୍। ଆଉ ଇ ବାନ୍ଧର କିନି କଣ୍ଠାଟା ହଉଛେ ପୁରା ନିଦାନ୍। ଇଟା ଯଦି ସାଇଜ୍ କରି ପୁରା ସମାନ୍ କରି ବନ୍ଧା ହେଇଥିବା ବେଲେ କିନି ଶାଢ଼ୀଟା ଭଲ୍ ଦିଶେ, ନାଇଁ ତ ପୁରା ଶାଢ଼ୀ ଜୁଜୁବୁରି ହେଇକରି ଭଲ୍ ନାଇଁ ଦିଶେ। ଦେଖ, କଣ୍ଠା ମାନେ ପୁରା ସାଇଜ୍ କରି, ଯିଏ ବି ବାନ୍ଧ ବାନ୍ଧସି କିନି କଣ୍ଠାକେ ସାଇଜ୍ କରବାର୍ ଲାଗି କହେସି। ଇ ଧଡ଼ିର ଯେନ୍ ତରା ତରା ନ ଯେନ୍ ଧୁବ୍ ଗାର୍ ପଡ଼ିଛେ କିନି, ଇ ଧୁବ୍ ଗାର୍‌ଟା ଯଦି ସାଇଜ୍ ହେବା ବେଲେ ଇ ଫୁଲ୍ ମାନେ ସାଇଜ୍ ହେସି। ଆର୍ କଣ୍ଠା ଯଦି ଭଲ୍ କରି ବନ୍ଧା ନାଇଁ ହେଇଥିବା କିନି, ଇ ଫୁଲ୍ ମାନେ ସାଇଜ୍ ନାଇଁ ହୁଏ। ସେଥିର୍ ଲାଗି ବାନ୍ଧକାର୍ ମାନଙ୍କୁ କିନି କଣ୍ଠା ସାଇଜ୍ କର ବୋଲିକରି କୁହାହେସି ସବୁବେଲେ। ଆଉର୍ କଣ୍ଠା ଯେତେ ସାଇଜ୍ ହେବା, ଇ ବାନ୍ଧ ମାନେ ସେତେ ସାଇଜ୍ ହେସି। ଏଟା ଚିହ୍ନାର ବିଲ୍ ହଉ କି ଇ ମୁହୁଁର ବିଲ୍ ହଉ କି ଦେହର ବିଲ୍ ହଉ, କଣ୍ଠାଟା ହଉଛେ ପୁରା ନିଦାନ୍। ଆର୍ କଣ୍ଠାଟା ଯେତ୍କି ସାଇଜ୍ ହେବା କିନି, ଶାଢ଼ୀଟା ହେତ୍କି ଭଲ୍ ଦିଶି। ଦେଖ, ଇ ଚିହ୍ନାର କଣ୍ଠା ମାନେ ବୋଇଲେ ସାଇଜ୍ କରି ଯେନ୍ ବସିଛେ, ହେନ ଭଲ୍ ଦିଶୁଛେ। ଆର୍ ଇଟା ହଉଛେ ଅରିଜିନାଲ୍ ପାଟ୍ ଶାଢ଼ୀ। ଇଟା ଯେନ୍ ବୁନୁଛନ୍ କିନି, ବୁନାଟା ଭିଲ୍ ପାଟ୍, ଆର୍ ସେ ତନାଟା ଭିଲ୍ ପାଟ୍, ଆର୍ ମୁହୁଁରେ ଯେନ୍ ପଡ଼୍ସି କିନି, ସେ ମୁଇଁ ଯେନ୍ ବାନ୍ଧ ଦେଖଉଥିଲି, ମୁହୁଁରେ ଯେନ୍ ପଡ଼୍ସି ମୁହୁଁ ବାନ୍ଧଟା କିନି, ସେଟା ଭିଲ୍ ପାଟ୍ର ହେଇଥିସି। ପାଟ୍ରଟା ସବୁ ପାଟ୍ ହେଇଥିସି, ଆର୍ ମିକ୍ସ ପାଟ୍ରଟା କିନି, ସେ ତାର୍ ଚିହ୍ନାନ ଯେନ୍ ପଡ଼୍ସି, ସେଟା କଟନ୍ର ସୂତା ହେଇଥିସି, ଦେହନ ଯେନ୍ ପଡ଼୍ସି, ସେଟା ପାଟ୍ର ସୂତା ହେଇଥିସି, ଆର୍ ତାର୍ ତନାଟା କିନି ପଲିଷ୍ଟର ତନା ହେଇଥିସି। ସେଥିର୍ ସବୁ ଯେନ୍ ମିକ୍ସ ହେଇଥିସି, ସେଟା ମିକ୍ସ ପାଟ୍ ଶାଢ଼ୀ। ଆଉ ଇଟା ଆମେ ବୁନି ବୁନା ସାରିଲା ପରେ କିନି ଦେଖଲୁ ଯେ ବର୍ଷା ଟିକେ ଛାଡ଼ି ଯାଇଥିଲା। ଆର୍ ପୁରା ମାକଡ଼ କିନି ଦଲେ ଆସିକରି ପୁରା ଯେନ୍ ଉତ୍ପାତ ହଉଛନ୍, ସବୁ ପୁରା ଭାଙ୍ଗି ରୁଜି କରି କେଚକେଚା କରିଦଉଛନ୍। ଆର୍ ଇଟା କିନି ମୋର୍ ତୁଲସୀ ଚଉରାଟା ଭାଙ୍ଗିକରି ପୁରା ପକେଇ ଦେଇଛନ୍। ଆଉ ଦେଖ, ଆମର୍ ଉପରେ କେନ୍ତା ବସିଛନ୍ ମାକଡ଼ ମାନେ, ଯେଟା ଦୁଇ ପଟ ନ ବସିଛନ୍, ଆର୍ ବାକିଟା ମାନେ ସବୁ ଇଆଡ଼୍ ସିଆଡ଼୍ ହେଇଯାଇଛନ୍। ଯେତେ ଖେଦିଲେ ଭିଲ୍ ଏମାନକୁ ନାଇଁ ଯିବାର୍, ପୁରା କେଚକେଚା କରିଦଉଛନ୍ ଡେଗି ଡୁଗା କରି ସବୁ। ଆଉ ଇଟା ମୁଇଁ ବୁନି କରି ଆସ୍ଲା ପରେ କିନି ଇଟା ଛତି ଆନିଥିଲି ରେ, ସେ ବର୍ଷା ଯେନ୍ ହଉଥିଲା କିନି, ସବୁ ଛତି ମାନେ ପୁରା ବୁତରି ବୁତରି କରି ପାଏନ୍ ବଚ୍ ବଚ୍ କରୁଛେ। ଆଉ ଏ ଛତିକେ ବାଛି କରି ମୁଇଁ ରାନ୍ଧଲି। ମସଲା ମସଲି ନାଇଁ ଦେଇ ବୋଇଲେ, ନୁନ୍ ପାନିଆ ରାନ୍ଧ ବୋଇଲେ, ହେଥିର୍ ଲାଗି ନୁନ୍ ପାନିଆ ରାନ୍ଧି ଦଉଛେଁ। ତ ତମକୁ ମାନକୁ ଭିଡ଼ିଓ ମୋର୍ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବୋଇଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ଆଉ ମୋର୍ ଭିଡ଼ିଓକେ ଲାଇକ୍ କରବ। କେନ୍ଥିର୍ ଲାଗି ବୋଇଲେ ମୁଇଁ ମୋର୍ ଭିଡ଼ିଓ ମାନକୁ ସବୁବେଲେ ସମ୍ବଲପୁରୀ ଶାଢ଼ୀର ଭିଡ଼ିଓ ମାନେ।